ନମସ୍କାର, ଆମର୍ କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ପରଫେକ୍ଟ ଗୁଡ଼ ଆରିସା ପିଠାର ରେସିପି। ଆପଣମାନେ ନିହାତି ଭାବରେ ଇ ରେସିପି ଟ୍ରାଏ କରୁନ୍ ଆଉ ବହୁତ ହି ଇଜିଲି ରେଡି ହେଇଯିବା, ବହୁତ ହି ବଢ଼ିଆ ରେଡି ହେବା। ଆଶା କରୁଛେଁ ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ଆଏବା। ଆପଣମାନେ ଯଦି ନୂଆରେ ଗୁଡ଼ ଆରିସା ପିଠା ରେଡି କରୁଛନ୍, ତାହେଲେ ବି ଆପଣମାନଙ୍କର ଗୁଡ଼ ଆରିସା ପିଠା ପୁରା ପରଫେକ୍ଟ ରେଡି ହେବା। ତ ଆପଣମାନେ ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍ ଆଉ ଏଇ ପ୍ରୋସେସ୍ରେ ଆପଣମାନେ ନିହାତି ଭାବରେ ଥରେ ଟ୍ରାଏ କରୁନ୍ ଆଉ ଆଶା କରୁଛେଁ ରେସିପି ଆପଣମାନଙ୍କୁ ପସନ୍ଦ ଆଏବା। ଟିକେ ବି ରେସିପି ପସନ୍ଦ ଆଇଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବି ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ଫଟାଫଟ ଆମେ ଗୁଡ଼ ଆରିସା ପିଠା ବନାବାର ପ୍ରୋସେସ୍କେ ଆମେ ଆରମ୍ଭ କର୍ମା। ଗୁଡ଼ ଆରିସା ପିଠା ବନାବାର ଲାଗି ଆମକେ ଇନେ ଅରୁଆ ଚାଉଲ ଦରକାର ପଡ଼ବା। ତ ଇନେ ମୁଇଁ ଗୁଟେ କଣ୍ଟେନର ନେଇଯାଇଛେଁ ଆଉ ଟୋଟାଲ ଇନେ ମୁଇଁ ବଡ଼ କପ୍ରେ ଭର୍ତ୍ତି କରିକି 4 କପ୍ ଆଉ ଅଧା ମୁଇଁ ଅରୁଆ ଚାଉଲ ଆଡ଼୍ କରି ଦଉଛେଁ। ମନେ ରଖିବେ, ଇନେ 1 କେଜି ପାଖାପାଖି ମୁଇଁ ଅରୁଆ ଚାଉଲ ଆଡ଼୍ କରି ଦଉଛେଁ। ଅରୁଆ ଚାଉଲକେ ଆମେ ବହୁତ ଭଲ ଭାବରେ ଧୁଇଦେମା। ତ ଚାଲୁନ୍, ମୁଇଁ ଏବେ ଚାଉଲକେ ଭଲ କରି ଧୁଇକି ନେଇକି ଆସୁଛେଁ। ଆଉ ଇନେ ଦେଖେଇ ଦଉଛେଁ ଆପଣମାନକେ, ବହୁତ ଭଲ ଭାବରେ ମୁଇଁ ଧୁଇ ଦେଇଛେଁ ଅରୁଆ ଚାଉଲ, ଆଉ ଚାରିରୁ ପାଞ୍ଚ ଥର ଭଲ କରି ମୁଇଁ ଧୁଇ ଦେଇଥିଲି। ଧୁଇ ସାରିଲା ପରେ ଇନେ ଆମେ ପାଏନ୍ ଆଡ଼୍ କରିଦେମା। ତ ଇନେ ଦେଖିପାରୁଥିବେ, ସବୁ ଚାଉଲ ସବୁ ଭଲ ଭାବରେ ଡିପ୍ ହେଇଯାଇଛେ। ଆମେ ଏତ୍କି ପାଏନ୍ ଆଡ଼୍ କରିଦେମା। ତ ଚାଲୁନ୍, ଏବେ ଆମେ କଭର କରିକି 1 ଘଣ୍ଟା ପାଖାପାଖି ଆମେ ଚାଉଲକେ ଭଲ କରି ଭିଜବାର ଲାଗି ବା ବୁତରାବାର ଲାଗି ଆମେ ଛାଡ଼ିଦେମା କଭର କରିକି। ରାତି ସାରା ବିଲକୁଲ ବି ନେଇ ଭିଜାବେ। ଏନ୍ତା ଆପଣମାନେ 1ରୁ 2 ଘଣ୍ଟା ପାଖାପାଖି ଚାଉଲକେ ଭିଜେଇ କରି ବି ପୁରା ପରଫେକ୍ଟ ଗୁଡ଼ ଆରିସା ପିଠା ଆପଣମାନେ ରେଡି କରିପାରବେ। ବହୁତ ହି ବଢ଼ିଆ ରେଡି ହେବା। ତ ଚାଲୁନ୍, 1ରୁ 2 ଘଣ୍ଟା ପାଖାପାଖି ମୁଇଁ ଇନେ ଟିକେ ଏନ୍ତା ବୁତରାବାର ଲାଗି ଛାଡ଼ି ଦଉଛେଁ କଭର କରିକି। ଆଉ ଇନେ ଦେଖିପାରୁଥିବେ, ମୁଇଁ ଅରୁଆ ଚାଉଲକେ ଆଉ ଥରେ ଭଲ କରି ଧୁଇ ଦେଇଛେଁ। ଧୁଇ ସାରିଲା ପରେ ମୁଇଁ ସବୁ ପାଏନ୍କେ ଡ୍ରେନ୍ କରି ଦେଇଛେଁ ଆଉ ବହୁତ ଭଲ ଭାବରେ ଡ୍ରେନ୍ ହେଇଯାଇଛେ। ଆଉ ନିଟ୍ ଆଣ୍ଡ କ୍ଲିନ୍ କଟନ୍ କପଡ଼ା ମୁଇଁ ୟୁଜ୍ କରୁଛେଁ, ଏନେ ଦେଖିପାରୁଥିବେ। ଆଉ ଏଇ କଟନ୍ କପଡ଼ାରେ ଆମେ ଡ୍ରେନ୍ କରିକି ରଖିଥିଲୁ, ସେ ଚାଉଲ ସବୁକେ ଆମେ ଇନେ ଆଡ଼୍ କରିଦେମା। ଆଉ ହାତ ସାହାଯ୍ୟରେ ପୁରା ଭଲ କରି ଆମେ ପତଳା କରିକି ବିଛେଇ ଦେମା। ଦେଖିପାରୁଥିବେ, ଇନେ ପତଳା ପତଳା କରିକି ମୁଇଁ ଭଲ କରି ଚାରିଆଡ଼େ ଏନ୍ତା ଚାଉଲ ସବୁକେ ବିଛେଇ ଦେଇଛେଁ। ଆଉ ବିଲକୁଲ ବି ଆପଣମାନେ ଫ୍ୟାନ୍ ତଲେ ନାଇଁ ସୁଖାବେ, ଏନ୍ତା ରୁମ୍ରେ ଏନ୍ତା ଖୁଲା ଜାଗାରେ ଆପଣମାନେ ଚାଉଲକେ ଏନ୍ତା ଟିକେ ହାଲକାରେ ଏନ୍ତା କଟନ୍ କପଡ଼ାରେ ବିଛେଇ ଦେବେ। ଆଉ ବିଲକୁଲ ବି ଖରାରେ ବି ଆପଣମାନେ ନାଇଁ ସୁଖାବେ। ତ ଚାଲୁନ୍, ପୁରା ପତଳା କରିକି ଏନ୍ତା ମୁଇଁ କଟନ୍ କପଡ଼ାରେ ଭଲ କରି ମୁଇଁ ବିଛେଇ ଦେଇଛେଁ ଚାଉଲ ସବୁକେ। ଆଉ ଏବେ ଆମେ 15ରୁ 20 ମିନିଟ୍ ପାଖାପାଖି ଏନ୍ତା ଆମେ ଛାଡ଼ିଦେମା। ଆଉ ମଝି ମଝିରେ ଟିକେ ଏନ୍ତା ହାତ ସାହାଯ୍ୟରେ ଟିକେ ଏନ୍ତା ଉଲ୍ଟା ପୁଲ୍ଟା କରି ଦଉଥିବେ। ଆଉ ଇନେ ଦେଖେଇ ଦଉଛେଁ, 15ରୁ 20 ମିନିଟ୍ ପାଖାପାଖି ହେଇଯାଇଛେ ଆଉ ହାଲକାରେ ପୁରା ଶୁଖି ଯାଇଛେ, ଦେଖିପାରୁଥିବେ। ପୁରା ପୁରି ବି ନାଇଁ ଶୁଖି, ଏନ୍ତା ଟିକେ ଟିକେ ହାତ ସାହାଯ୍ୟରେ ଧରଲେ ଏନ୍ତା ଟିକେ ଟିକେ ଦେଖିପାରୁଥିବେ, ଆରାମରେ ତଲେ ପଡ଼ି ଯାଉଛେ। ଆଉ ହାଲକାରେ ମଏଶ୍ଚର ଅଛେ। ଆପଣମାନେ ବି ମନେ ରଖିବେ, ଏନ୍ତା ଟିକେ ହାଲକାରେ ମଏଶ୍ଚର ରହିବାର ଅଛେ। ପୁରା ପୁରି ଡ୍ରାଏ ନାଇଁ କରବେ ଆଉ ନାଇଁ ସୁଖାବେ, ଯେନ୍ତା କି ଆମକେ ଗ୍ରାଇଣ୍ଡିଙ୍ଗ କରଲା ବେଲେ ବହୁତ ଇଜିଲି ଗ୍ରାଇଣ୍ଡିଙ୍ଗ ହେଇଯିବା। ତ ଚାଲୁନ୍, ଏବେ ଆମେ ସବୁ ଚାଉଲକେ ଗୁଟେ ଜାଗାକେ ନେଇକେ ଆସ୍ମା। ତ ଦେଖିପାରୁଥିବେ, ମୁଇଁ ଭଲ କରି ଗୁଟେ ଜାଗାରେ ନେଇକେ ଆସିଛେଁ। ଆଉ ଏଇନେ ମୁଇଁ ଗୁଟେ ମିକ୍ସିଂ ଜାର୍ ନେଇଯାଇଛେଁ। ତ ଚାଲୁନ୍, ଏବେ ଆମେ ଏଇନେ ଅରୁଆ ଚାଉଲ ସବୁକେ ଆଡ଼୍ କରିଦେମା। ଅରୁଆ ଚାଉଲ ସବୁ ଆଡ଼୍ କରି ସାରିଲା ପରେ ଆମେ କଭର କରିକି ପୁରା ପାଉଡର କରିକି ନେଇକି ଆସ୍ମା। ଆଉ ଇନେ ଆପଣମାନକେ ଦେଖେଇ ଦଉଛେଁ, ବହୁତ ଭଲ ଭାବରେ ପାଉଡର ହେଇଯାଇଛେ, ଦେଖିପାରୁଥିବେ। ଆଉ ଏନ୍ତା ଟିକେ ଟିକେ ଅଦା ଅଦା ରହେବାର କଥା, ଆଉ ବହୁତ ହି ଭଲ ଭାବରେ ପାଉଡର ହେଇଯାଇଛେ। ତ ଚାଲୁନ୍, ଏବେ ମୁଇଁ ଏଟାକେ ଟିକେ ସାଇଡ୍ କରିକି ରଖି ଦଉଛେଁ। ଆଉ ଏନ୍ତା ଗୁଟେ ବଡ଼ ପ୍ଲେଟ୍ ନେଇଯାଇଛେଁ, ଆଉ ଏନ୍ତା ଚାଲୁଣି ଆମେ ନେଇଯିମା। ଆଉ ସବୁ ଆମେ ପାଉଡରକେ ଆଡ଼୍ କରିଦେମା ଆଉ ଭଲ କରି ଆମେ ଚଲେଇକି ୟୁଜ୍ କର୍ମା। ଆଉ ପୁରା ପ୍ଲେନ୍ ବାଲା ଚାଲୁଣି ଆପଣମାନେ ୟୁଜ୍ କରବେ। ଟିକେ ବଡ଼ ବଡ଼ ଏନ୍ତା ଜାଲି ଥିବା, ସେ ଚାଲୁଣି ବିଲକୁଲ ବି ୟୁଜ୍ ନି କରବେ। ପୁରା ପ୍ଲେନ୍ ଥିବା ସେ ଜାଲି ଆପଣମାନେ ୟୁଜ୍ କରବେ। ତ ଇନେ ଦେଖିପାରୁଥିବେ, ଆଉ ତାର ପାଉଡର ବି ବହୁତ ହି ପୁରା ପ୍ଲେନ୍ ହେଇଯାଇଛେ, ପୁରା ପ୍ଲେନ୍ ଚଲେଇକି ରେଡି କରିଦେଇଛେ ମୁଇଁ, ଦେଖେଇ ଦଉଛେ ଆପଣମାନକେ ଇନେ। ଆପଣମାନେ ଚାଉଲ ଚୁନା ଯେତେ ପ୍ଲେନ୍ କରିକି ଆପଣମାନେ ଚଲେଇ ପାରବେ, ସେତ୍କି ବଢ଼ିଆ ପରଫେକ୍ଟ ଗୁଡ଼ ଆରିସା ପିଠା ରେଡି ହେବା, ବହୁତ ହି ବଢ଼ିଆ ଲାଗବା ଖାଇବାର ଲାଗି। ସେମ୍ ପ୍ରୋସେସରେ ଆମେ ସବୁ ଅରୁଆ ଚାଉଲକେ ବାଟିକି ନେଇକି ଆସ୍ମା, ଆଉ ଏନ୍ତା ଆମେ ଚାଲୁଣି ସାହାଯ୍ୟରେ ଚଲେଇଦେମା। ଆଉ ଦେଖିପାରୁଥିବେ, ସବୁ ଏନ୍ତା ଭଲ୍ କରି ଚଲେଇ ଦେଇ ସାରିଲା ପରେ ଆମେ ଯେତେ ଥର ଅରୁଆ ଚାଉଲକେ ବାଟିକି ନେଇକି ଆସ୍ମା ଆଉ ଚଲେଇ ସାରିଲା ପରେ ହାତ ସାହାଯ୍ୟରେ ଟିକେ ଆମେ ଏନ୍ତା ହାଲକାରେ ପ୍ରେସ୍ କରିଦେମା, ଯେନ୍ତା କି ତାର ମଏଶ୍ଚର ପୁରା ବହୁତ ଭଲ୍ ଭାବରେ ରହିଯିବା। ଆପଣମାନେ ବି ଇ ପ୍ରୋସେସକେ ବିଲକୁଲ ବି ସ୍କିପ୍ ନାଇଁ କରବେ। ତ ଚାଉଲ ଚୁନା ବାଟିକି ମୁଇଁ ରେଡି କରିଦେଇଛେ। ତ ଚାଲୁନ୍, କଟନ କପଡ଼ାରେ ଆମେ କଭର କରିକି ରଖିଦେମା। ଆଉ ବିଲକୁଲ ବି ଏନ୍ତା ଖୁଲା କରିକି ଆପଣମାନେ ନେଇ ରଖିବେ, ଏନ୍ତା କଭର କରିକି ଆପଣମାନେ ରଖିବେ। ଯେତେ ତକ୍ ଆପଣମାନେ ଗୁଡ଼ ପାଗ ରେଡ଼ି ନେଇ କରବାର୍, ସେତେ ତକ୍ ଆପଣମାନେ ଚାଉଲ ଚୁନାକେ ଏନ୍ତା କଭର କରିକି ରଖିଦେବେ। ତ ଚାଲୁନ୍, ଆମେ ଫଟାଫଟ ଗୁଡ଼ ପାଗ ବନାବାର ପ୍ରୋସେସକେ ଆରମ୍ଭ କର୍ମା। ତ ଇନେ ଦେଖିପାରୁଥିବେ, ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। କଢ଼େଇ ଏନ୍ତା ମୁଇଁ ରଖିଦେଇଥିଲି। ତ ଚାଲୁନ୍, ଏବେ ଆମେ ଫ୍ଲେମ୍‌କେ ଅନ୍ କରିଦେମା ଆଉ ଲୋ ଟୁ ମିଡିୟମ ମଝିରେ ରଖିଦେମା ଫ୍ଲେମ୍‌କେ। ଆଉ ଇନେ ମୁଇଁ ଗୁଡ଼ ଆଡ୍ କରିଦଉଛେଁ। ଆପଣମାନେ ଯେତେ ପିଓର ଗୁଡ଼ ଆଡ୍ କରିପାରବେ, ଗୁଡ଼ ଆରିସା ସେତିକି ଟେଷ୍ଟ ଲାଗ୍‌ବା। ତ ଇନେ ଦେଖିପାରୁଥିବେ, ମୁଇଁ ଟିକେ ଲିକ୍ୱିଡ ବାଲା ଗୁଡ଼ ୟୁଜ୍ କରୁଛେଁ ଇନେ, ଆଉ ପୁରା ପିଓର ଗୁଡ଼ ଆଉ ବହୁତ ହି ବଢ଼ିଆ। ଆପଣମାନେ ବି ଗୁଡ଼ ୟୁଜ୍ କରୁନ୍, ପୁରା ପିଓର ଗୁଡ଼ ୟୁଜ୍ କରୁନ୍, ଗୁଡ଼ ଆରିସାରେ ବହୁତ ହି ଟେଷ୍ଟି ଲାଗ୍‌ବା। ତ ଇନେ ଦେଖିପାରୁଥିବେ, 700 ଗ୍ରାମ ପାଖାପାଖି ମୁଇଁ ଗୁଡ଼ ଆଡ୍ କରିଦଉଛେଁ। ଆଉ ଏବେ ଆମେ ଫ୍ଲେମ୍ ଅନ୍ କରିଦେମା, ଫ୍ଲେମ୍‌କେ ରଖିଦେମା ଲୋ ଟୁ ମିଡିୟମ ମଝିରେ। ଆଉ ଇନେ ଗୁଡ଼ ଆଡ୍ କରି ସାରଲା ପରେ ଆମେ 3ରୁ 4 ଚାମଚ ପାଖାପାଖି ପାଏନ୍ ଆଡ୍ କରିଦେମା। ପାଏନ୍ ଦେଇ ସାରଲା ପରେ ଦେଖିପାରୁଥିବେ, ଅଟୋମେଟିକ୍ ଆପେ ଆପେ ମେଲ୍ଟ ହେଇଯିବା। ଆଉ ଇନେ ଦେଖିପାରୁଥିବେ, ସବୁ ଗୁଡ଼ ବହୁତ ଭଲ ଭାବରେ ମେଲ୍ଟ ହେଇଯାଇଛେ। 5ରୁ 6 ମିନିଟ୍ ପାଖାପାଖି ହେଇଯାଇଛେ। ମିଡିୟମ ଫ୍ଲେମ୍‌ରେ ମୁଇଁ ଫୁଟବାର ଲାଗି ଛାଡ଼ି ଦେଇଥିଲି। ଦେଖିପାରୁଥିବେ, ଆଉ କଣ୍ଟିନ୍ୟୁଅସ୍ ଆପଣମାନେ ବି ଏନ୍ତା ଚଲଉଥିବେ। ତ ଚାଲୁନ୍, ଏବେ ମୁଇଁ ଇ ପଏଣ୍ଟରେ ଆଡ୍ କରିଦଉଛେ ପାନମହୁରି। ଆଉ ଗୁଡ଼ ଆରିସାରେ ଆପଣମାନେ ନିହାତି ଭାବରେ ଆଡ୍ କରୁନ୍ ପାନମହୁରି ବା ପାନମଧୁରୀ ଆଉ ଇଲାଇଚି ପାଉଡର ଆମେ ଆଡ୍ କରିଦେମା, ବହୁତ ହି ବଢ଼ିଆ ଟେଷ୍ଟ ଆଏବା। ଆଡ୍ କରି ସାରଲା ପରେ ଆମେ ଭଲ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ଆଉ 2ରୁ 3 ମିନିଟ୍ ପାଖାପାଖି ଏନ୍ତା ଫୁଟବାର ଲାଗି ଛାଡ଼ିଦେମା। ଆଉ ଇନେ ଦେଖେଇ ଦଉଛେଁ ଆପଣମାନକେ, ପୁରା ବହୁତ ଭଲ ଭାବରେ ବଏଲ ଆସିଯାଇଛେ। ତ ଚାଲୁନ୍, ଏବେ ଆମେ ଗୁଟେ ଗିନାରେ ପାଏନ୍ ଟିକେ ନେଇଯିମା ଆଉ ଟେଷ୍ଟ କରିଦେମା, ଗୁଡ଼ ପାଗ ପୁରା ଆରିସା ପିଠା ଲାଗି ପରଫେକ୍ଟ ହେଇଛେ କି ନାଇଁ। କିଛି ଗୁଡ଼ ଲିକ୍ୱିଡ ଆମେ ଡ୍ରପ୍ କରିଦେମା ପାଏନ୍‌ରେ। ତ ଇନେ ଦେଖିପାରୁଥିବେ, ଗୁଟେ ଜାଗାକେ ବିଲକୁଲ ବି ଭଲ କରି ନାଇଁ ଆସବାର୍ ଆଉ ହାତରେ ବି ଏନ୍ତା ଧରଲେ ବିଲକୁଲ ବି ନାଇଁ ରହେବାର୍, ପୁରା ପ୍ଲେନ୍ ହେଇଯାଉଛେ। ତାର ମାନେ ଗୁଡ଼ ପାଗ ଭଲ କରି ନାଇଁ ହେଇ। ଆଉ ଥରେ ଆମେ ଗୁଡ଼ ପାଗକେ ବଏଲ ହେବାର ଲାଗି ଛାଡ଼ିଦେମା 2ରୁ 3 ମିନିଟ୍ ପାଖାପାଖି। ତ ଇନେ ଚାଲୁନ୍, ଏବେ ଆମେ ଆଉ 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ଥରେ ଆମେ ଟେଷ୍ଟ କରିଦେମା। ସେନ୍ତା ଆମେ ଗିନାରେ ପାଏନ୍ ଟିକେ ନେଇଯିମା ଆଉ ଆମେ ଗୁଡ଼ ପାଗ ହେଇଛେ କି ନାଇଁ ଟେଷ୍ଟ କରିଦେମା। ତ ଚାଲୁନ୍, ଇନେ ମୁଇଁ ଡ୍ରପ୍ କରିଦଉଛେ ଗୁଡ଼ ପାଗ ସବୁ। ଆଉ ଏନ୍ତା ହାତ ସାହାଯ୍ୟରେ ଗୁଟେ ଜାଗାକେ ଆମେ ନେଇକି ଆସ୍ମା। ଦେଖେଇ ଦଉଛେ ମୁଇଁ ଆପଣମାନକେ ଭଲ କରି। ଆଉ ଇଜିଲି ପୁରା ବହୁତ ଭଲ ଭାବରେ ଗୋଲ କରିକି ଆପଣମାନେ ଧରବାରକେ ଚେଷ୍ଟା କରୁଥିଲେ, ବହୁତ ଭଲ ଭାବରେ ଏନ୍ତା ହାତ ସାହାଯ୍ୟରେ ଧରି ହଉଥିବା। ଇନେ ଦେଖିପାରୁଥିବେ, ବହୁତ ଭଲ ଭାବରେ ଧରି ହଉଛେ, ତାର ମାନେ ପୁରା ଗୁଡ଼ ଆରିସା ପିଠା ଲାଗି ପୁରା ପରଫେକ୍ଟ ଗୁଡ଼ ପାଗ ରେଡି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଆରିସା ପିଠା ଲାଗି ଗୁଡ଼ ପାଗ ପୁରା ପରଫେକ୍ଟ ହେଇଯାଇଛେ। ଇ ପଏଣ୍ଟରେ ଆମେ ଫ୍ଲେମ୍‌କେ ପୁରା ଲୋରେ ରଖିଦେମା। ଲୋରେ ରଖିଦେଇ ସାରଲା ପରେ ଆମେ ଚାଉଳ ଚୁନା ସବୁ ଆମେ ଆଡ୍ କରିଦେମା। ତ ଇନେ ଦେଖିପାରୁଥିବେ, ଗୋଟେ ହାତରେ ଆପଣମାନେ ସ୍ପୁନ୍ ଧରବେ ଆଉ ଗୋଟେ ହାତରେ ଆପଣମାନେ ଚାଉଳ ଚୁନାକୁ ଆଡ୍ କରବେ। ଆଡ୍ କରି ସାରଲା ପରେ ଏନ୍ତା ଭଲ କରି କଣ୍ଟିନ୍ୟୁଅସଲି ଆମେ ମିକ୍ସ କରିଦେମା। ଆଉ ବିଲକୁଲ ବି ଟେନସନ୍ ନାଇଁ ନେବେ, ଏନ୍ତା ଧୀରେ ଧୀରେ କରିକି ଆପଣମାନେ ମିକ୍ସ କରବେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଫ୍ଲେମ୍‌କେ ଅଫ୍ କରିଦଉଛେ। ଆଉ ମନେ ରଖିବେ, ଫ୍ଲେମ୍ ବିଲକୁଲ ବି ଅନ୍ ନାଇଁ ରଖିବେ, ଫ୍ଲେମ୍‌କୁ ଅଫ୍ କରିଦେମା ଆମେ। ତାପରେ ଆମେ ଆଉ ଚାଉଲ ଚୁନା ସବୁ ଆଡ୍ କରିଦେମା ଆଉ ଧୀରେ ଧୀରେ ଆମେ ଭଲ କରି ଆମେ ସବୁ ଚାଉଲ ଚୁନା ଆଡ୍ କରି ସାରଲା ପରେ ଏନ୍ତା ଟିକେ ମିଶେଇ ଦେମା। ଏକାଥରେ ସବୁ ଚାଉଲ ଚୁନାକେ ଆପଣମାନେ ଆଡ୍ ନାଇଁ କରୁନ୍, ବ୍ୟାଚ୍ ବ୍ୟାଚ୍ କରିକି ଆପଣମାନେ ଆଡ୍ କରୁନ୍ ଆଉ ଭଲ କରି ଆପଣମାନେ ଏନ୍ତା ମିଶେଇ ମିଶେଇ କରି ଆଡ୍ କରୁନ୍। ସବୁ ଚାଉଳ ଚୁନା ସବୁ ଆଡ୍ କରି ସାରଲା ପରେ ମୁଇଁ ଭଲ କରି ମିଶେଇ ଦେଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ ପୁରା ବହୁତ ଭଲ ଭାବରେ ମିଶି ଯାଇଛେ ଆଉ ପୁରା ପରଫେକ୍ଟ ରେଡି ହେଇଯାଇଛେ। ଗୁଡ଼ ଆରିସା ପିଠା ଲାଗି ଜନ୍ତୁଣି ପୁରା ପରଫେକ୍ଟ ଅଛେ, ଦେଖିପାରୁଥିବେ ଆପଣମାନେ। ଆଉ ମନେ ରଖିବେ, ଫ୍ଲେମ୍ ବିଲକୁଲ ବି ମୁଇଁ ଅନ୍ ନାଇଁ କରି ପୁରା ଅଫ୍ କରିଦେଇଛେଁ। ତ ଚାଲୁନ୍, ପୁରା ରେଡି ହେଇଯାଇଛେ ଭଲ କରି। ଏବେ ଆମେ କଭର କରିକି ସାଇଡ୍ କରିକି ରଖିଦେମା ଆଉ ହାଲକାରେ ଆମେ ଥଣ୍ଡା ହେବାର ଲାଗି ଛାଡ଼ିଦେମା। ଆଉ ମନେ ରଖିବେ, ବିଲକୁଲ ବି ଥଣ୍ଡା ନାଇଁ କରବେ। ହାତ ସାହାଯ୍ୟରେ ଆପଣମାନେ ଯେନ୍ତା ଧରି ପାରୁଥିବେ ଆଉ ଇଜିଲି ଆପଣମାନେ ପିଠାର ସେପ୍ ଦେଇ ପାରୁଥିବେ, ସେତ୍କି ଗରମ ରହେବାର କଥା। ତ ଚାଲୁନ୍, ଆମେ କଭର କରିକି ଏବେ ସାଇଡ୍ କରିକି ରଖିଦେମା କିଛି ସମୟ ଲାଗି। ଆଉ ଇନେ ଦେଖେଇ ଦଉଛେ ମୁଇଁ, 10ରୁ 15 ମିନିଟ୍ ପାଖାପାଖି ହେଇଯାଇଛେ ଆଉ ହାଲକାରେ ଥଣ୍ଡା ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଚେକ୍ କରିଦେମା। ତ ଇନେ ଦେଖିପାରୁଥିବେ, ହାତ ସାହାଯ୍ୟରେ ଆମେ ବହୁତ ଭଲ ଭାବରେ ଆମେ ଧରି ପାରୁଥିମା, ସେତ୍କି ହାଲକାରେ ଗରମ ରହେବାର କଥା। ତ ପୁରା ପରଫେକ୍ଟ ଅଛେ ଏବେ ପିଠା ସେପ୍ ଦେବାର ଲାଗି। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ଏନ୍ତା ଗୁଟେ ମୁଇଁ ପ୍ଲାଷ୍ଟିକର ପ୍ଲେନ୍ ଗୁଟେ ଏନ୍ତା କଭର ନେଇଯାଇଛେ। ଇ ପ୍ଲାଷ୍ଟିକ କଭରେ ମୁଇଁ ହାଲକାରେ ଟିକେ ତେଲ୍ ଲଗେଇ ଦଉଛେ। ବିଲକୁଲ ବି ବେଶୀ ତେଲ୍ ୟୁଜ୍ ନାଇଁ କରବେ, ପୁରା ହାଲକାରେ ଆମେ ତେଲ୍ ଟିକେ ଲଗେଇଦେମା। ତାପରେ ଆମେ ଏନ୍ତା ବଲ୍ ସେପ୍ ଦେଇଦେମା ଆଉ ପୁରା ଭଲ୍ କରି ଆମେ ପ୍ଲେନ୍ କରିକି ଟିକେ ପତଲା କରିକି ସେପ୍ ଦେଇଦେମା, ଗୋଲ ସେପ୍ ଦେଇଦେମା। ଦେଖିପାରୁଥିବେ, ମୋଟା ମୋଟା କରିକି ବିଲକୁଲ ବି ଆରିସା ପିଠା ନାଇଁ କରବେ, ନହେଲେ ଖାଇବାର୍ ଲାଗି ବିଲକୁଲ ବି ଭଲ୍ ନାଇଁ ଲାଗେ। ଆଉ ମୁଇଁ ତେଲ୍ ଗରମ ହେବାର୍ ଲାଗି ଆଗରୁ ରଖିଦେଇଥିଲି। ତେଲ୍ ପୁରା ଭଲ୍ ଭାବରେ ଗରମ ହେଇଯାଇଛେ। ଆଉ କେୟାରଫୁଲି ଆମେ ସବୁ ଏନ୍ତା ଆରିସା ପିଠା ଡିପ୍ କର୍ମା। କେୟାରଫୁଲି ଆପଣମାନେ ଡିପ୍ କରବେ। ତ ଚାଲୁନ୍, ଇନେ ମୁଇଁ ଡିପ୍ କରିଦେଇଛେ ଆଉ ଏନ୍ତା ଉଲ୍ଟା ପୁଲ୍ଟା କରିକି ଆମେ ଭଲ୍ କରି ଫ୍ରାଏ କରିଦେମା। ଆଉ ଦେଖିପାରୁଥିବେ, ବହୁତ ହି ବଢ଼ିଆ ଆରିସା ପିଠା ରେଡି ହେଇଯାଇଛେ। ଆପଣମାନେ ବି ସେମ୍ ପ୍ରୋସେସରେ ନିହାତି ଭାବରେ ଥରେ ଟ୍ରାଏ କରୁନ୍। ବହୁତ ହି ବଢ଼ିଆ ରେଡି ହେଇଛେ ପିଠା। ଦେଖିପାରୁଥିବେ, ତେଲରେ ପକାଲା ବେଲେ ବିଲକୁଲ ବି ନାଇଁ ଖୁଲବାର୍। ତାର ମାନେ ପୁରା ପରଫେକ୍ଟ ଆରିସା ପିଠା ରେଡି ହେଇଛେ। ଏନ୍ତା ସେମ୍ ପ୍ରୋସେସରେ ଆମେ ସବୁ ଆରିସା ପିଠା ରେଡି କରିଦେମା। ତ ଚାଲୁନ୍, ଇତାକେ ମୁଇଁ ଗୁଟେ ପ୍ଲେଟରେ ସାଇଡ୍ କରିକି ରଖି ଦଉଛେ। ମୁଁ ହାତ ସାହାଯ୍ୟରେ ମୁଇଁ ଆପଣମାନକେ ରେଡି କରିକି ଦେଖେଇ ଦଉଛେ। ଆପଣମାନେ ବି ହାତରେ ବି ବହୁତ ହି ବଢ଼ିଆ ରାଉଣ୍ଡ ସେପ୍ ଦେଇପାରବେ। ତ ଦେଖିପାରୁଥିବେ, ଏନ୍ତା ହାଲକା ହାତରେ ଆମେ ତେଲ୍ ଲଗେଇଦେମା। ଆପଣମାନେ ପାଏନ୍ ବି ୟୁଜ୍ କରିପାରବେ। ହାଲକା ଟିକେ ଟିକେ ପାଏନ୍ ଲଗେଇକି ହାତରେ ଆପଣମାନେ ରାଉଣ୍ଡ ସେପ୍ ଦେଇଦେବେ, ବହୁତ ହି ବଢ଼ିଆ ରେଡି ହେବା। ବିଲକୁଲ ଟେନସନ୍ ନେବାର ଦରକାର ନାଇଁ। ତ ଦେଖିପାରୁଥିବେ, ଇନେ ମୁଇଁ ରାଉଣ୍ଡ ସେପ୍ ଦେଇ ଦେଇଛେ। ତ ଚାଲୁନ୍, ଇ ପିଠାକେ ବି ଆମେ ତେଲରେ ଡିପ୍ କରିଦେମା ଆଉ ଫ୍ରାଏ କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ କେୟାରଫୁଲି ତେଲରେ ଡିପ୍ କରିଦେଇଛେ ଆଉ ବହୁତ ହି ବଢ଼ିଆ ଆରିସା ପିଠା ରେଡି ହେଇଯାଇଛେ, ଦେଖିପାରୁଥିବେ। ଏନ୍ତା ଆମେ ସେମ୍ ପ୍ରୋସେସରେ ସବୁ ଗୁଡ଼ ଆରିସା ପିଠା ରେଡି କରିଦେମା। ପୁରା ପରଫେକ୍ଟ ଆଉ ବହୁତ ହି ସୁନ୍ଦର, ଟେଷ୍ଟି, ସୁଆଦିଆ ଗୁଡ଼ ଆରିସା ପିଠା ରେଡି ହେଇଯାଇଛେ। ଆପଣମାନେ ବି ଏଇ ପ୍ରୋସେସରେ ନିହାତି ଭାବରେ ଥରେ ଟ୍ରାଏ କରୁନ୍। ଆଉ ଆପଣମାନେ ଗୁଡ଼ ଆରିସା ପିଠାକେ ଗୁଟେ ମାସ ତକ୍ ନିହାତି ଭାବରେ ଷ୍ଟୋର କରିକି ରଖିପାରବେ ଏୟାର ଟାଇଟ୍ କଣ୍ଟେନରରେ। ଟିକେ ବି ପସନ୍ଦ ଆସିଥିଲେ ଗୁଡ଼ ଆରିସା ପିଠା, ଆପଣମାନେ ନିହାତି ଭାବରେ ଲାଇକ୍, ସେୟାର କରବେ। ଚ୍ୟାନେଲରେ ନୂଆ ତାହେଲେ ସବସ୍କ୍ରାଇବ୍ କରବାର୍ ଲାଗି ବି ବିଲକୁଲ ନାଇଁ ଭୁଲବେ। ମୁଇଁ ରହୁଛେ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.